Hi, hello friend, welcome to Shiva Officialରେ ଆପଣମାନଙ୍କୁ ସ୍ୱାଗତ। ତ ଆଜି ଆମପାଣି ଯାତ୍ରା ଦେଖି ଯିବି, ମୋର୍ ପ୍ରୋଗ୍ରାମ୍ ବି ଅଛେ। ତ ଫାଇନାଲି ଫ୍ରେଣ୍ଡସ୍, ତ ମୁଇଁ ଇଟା ଆସିଥିଲି ଫ୍ରେଶ୍ ହେବାର୍ ଲାଗି ନଦୀ ଆଡ଼। ତ ଯିମା, ତ ଦେଖାମି ଆମପାଣି ଯାତ୍ରା କେନ୍ତା ହେବା। ତ ମୁଇଁ ବି ଇଟା ପହିଲା କରି ଯିବି, ତ ଦେଖମି କେନ୍ତା ହଉଛି କେନ୍ତା ନାଇଁ। ତ ମୁଇଁ ତ ନାଇଁ ଯିବାର୍ ତା କେବେ ବି, ତ ଯିମା ଚାଲ। ତ ଇଟା ଫାଇନାଲି ଫ୍ରେଣ୍ଡ, ଇଟା ସାଇକେଲରେ ମକେ ମୋର୍ ଦାଦା ଗୁଟେ ନେଇ ଦଉଛେ। ତ ଦେଖୁଥିବ କେନ୍ତା ସାଇକେଲରେ ଯାଉଛୁଁ, ଖେବଡ଼େଙ୍ଗ ଜେବଙ୍ଗ ରାସ୍ତା। ତ ରାସ୍ତା ଦେଖିକିନା ପୁରା ପାଗଲ ଲାଗିଗଲା ନା। ତ ଆର୍ ଗୁଟେ କଥା, ଆମେ ଷ୍ଟାଣ୍ଡ ଆନି ଯିବାର କଥା ଯେ ନାଇଁ ଯିବାର, ସାଇକେଲରେ ଯାଉଛେ, ଲେଟ୍ ହେଇଗଲା ନା ବସ୍ ଷ୍ଟାଣ୍ଡକେ ଯିବାର, ତ ଯାଉଛୁ। ତ ଚାଲ ଯିମୁ। ତ ଇଟା ଫାଇନାଲି ଭଲ ରାସ୍ତାକେ ଆସିଗଲୁ, ଦେଖୁଥିବ। ତ ଦେଖ, ଇଟା ଫାଇନାଲି ଆମେ ଷ୍ଟାଣ୍ଡ ବି ନାଇଁ ଆନି ନା, ପଲେଇ ଗଲୁ ଇଟା। ତ ଇଟା ଯାଉଛୁଁ ଚାଲି ଚାଲି, ସାଇକେଲ ରଖିଦେଲି ଆରୁ ବସ୍ ଷ୍ଟାଣ୍ଡକେ ଯାଉଛୁ ଚାଲି ଚାଲି। ବସ୍ ଷ୍ଟାଣ୍ଡ ଅଛେ 3-4 କିଲୋମିଟର, ତ ସେଠି ଯିମୁ ନା। ତ ଫ୍ରେଣ୍ଡସ୍, ଫାଇନାଲି ବସ୍ ଷ୍ଟାଣ୍ଡକେ ଖେଟି ଗଲୁ। ତ ଦେଖୁଥିବ ବସ୍ ଷ୍ଟାଣ୍ଡର ନଜାରା ଦେଖ, କେତେ ଭଲ୍ ଦିଶୁଛେ, ପୁରା ମସ୍ତ ଅଛେ। ଆମର ଭବାନୀପାଟଣା ବସ୍ ଷ୍ଟାଣ୍ଡ ଏଇଟା ଦେଖିଥିବେ। ତ ଆମେ ଏବେ ଟିକେଟ୍ କାଉଣ୍ଟରକେ ପଚରି ଯିମୁ, ବସ୍ କେତେବେଲେ ଅଛେ, କେତେବେଲେ ଛାଡ଼ବା ଆମପାଣି ବସ୍ ବୋଲିକିନା। ତ ଏଟା ବସ୍ ଦେଖା ଦେଖି କରି ଚାଲିଛେ, ଦେଖୁଛେ ତ କେତେ ସୋ ବ୍ୟୁଟିଫୁଲ୍ ଲାଗୁଛେ ଆମର bus stand, Bhawanipatna bus stand. ତ ଯେ ବି ଆସବ ଭବାନୀପାଟଣା ବସ୍ ଷ୍ଟାଣ୍ଡକେ ଏନ୍ଜୟ କରିକିନା ଯିବ। ତ ଫାଇନାଲି ଆମର ବସ୍ ଇଟା ଏ, ତ ବସ୍ ଲାଗିଛେ, ତ 10 ମିନିଟ୍ ଗଲେ ଛାଡ଼ବା। ତ ଟିକେ ବୁଲାବୁଲି କରୁଛୁ ବସ୍ ଷ୍ଟାଣ୍ଡରେ। ବାପରେ ବାପ, ବସ୍ ଯେତେ ଭିଡ଼ ଥିଲା ଯେ କାଣା କହେବେ, ଏତେ ଭିଡ଼, ଏତେ ଭିଡ଼ ଥିଲା ଯେ ଢେକଲା କୁଚଲା କିନା। ଦେଖୁଥିବ କେନ୍ତା ବସ୍ କେତେ ଭିଡ଼ ହେଇଯାଉଛେ। ତ ଫାଇନାଲି ଆମେ ଆମପାଣି ପହଞ୍ଚି ଗଲୁ, ଦେଖୁଥିବ। ତ ଆମେ ହେଲୁ ଚାଲି ଚାଲି ଯାଉଛୁ। ଆମେ ମୋର୍ ସନ୍ତୋଷ ଦାକେ କଲ୍ କଲୁ, କେନ୍ ଅଛ ବୋଲିକିନା ଯେ ଆନି ଆସିଛନ୍। ଦେଖ, ଦେଖ, ଆମେ ପାଖକେ ଖେଟି ଗଲୁ, ଯାତ୍ରା ପାଖକେ। ତ ଫାଷ୍ଟ ନା କେନ୍ ପୁଲିସ୍ ଲାଗିଛନ୍, ଦେଖିକିନା ଡରି ଗଲି, ବାପରେ ବୋଇଲି। ଦେଖୁଥିବେ ତ ଆମେ ଇଟା ଯାଉଛୁ। ତ ଇଟା ଗୁଟେ କାଣା ଛେକି ଦେଇଛନ୍, ଦେଖୁଛ କି ନି? ତ ଛେକି କାଁ କରବାର୍ ଲାଗି। ତ ଇଟା ଆମେ ପହଞ୍ଚି ଗଲୁ ଆମପାଣି ଯେ, ଦେଖୁଥିବ କେନ୍ତା କେତେ ଲୋକ୍ ଦେଖୁଛ ତ, ପହେଲାରୁ କେତେ ଲୋକ୍ ଅଛନ୍। ଆମେ ସନ୍ତୋଷ ଦା ମୁଇଁ ଇଟା ଦେଖୁଛ। ଦେଖ, କେତେ ମିଠା ଖଜା ଅଛେ, ଆସବ। ଦେଖୁଥିବେ ଫ୍ରେଣ୍ଡସ୍, ଇଟା ତ କିଛି ନାଇଁ ହେବାର୍ ତା, ଆଗକେ ଅଛି ସବୁ। ଦେଖୁଥିବ କେନ୍ତା ଭିଡ଼, ଭିଡ଼ ଦେଖିକିନା ପୁରା ପାଗଲ ହେଇଗଲେ ନା ପୁରା ଫ୍ରେଣ୍ଡ, ପୁରା ପାଗଲ ବୋଇଲେ ପାଗଲ ନା। ଇଟା ତ ଆମେ ଯାଉଛୁ ସନ୍ତୋଷ ଦା ଘରକେ, ତ ସନ୍ତୋଷ ଦା ଲଫେ ନଉଛନ୍ ତାଙ୍କ ଘରକେ, ଦେଖୁଥିବ। ତ ଇଟା ଭିଡ଼ିଓରେ ଲାଗି ରହନ୍, କେନ୍ତା ଦେଖୁଛ, କେତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଆସିଛେ। ତ ଦେଖୁଥିବେ କେନ୍ତା ସୁନ୍ଦର ଜିନିଷ୍ ମାନେ। ଇଟା ଯାଉଛୁ ଆମେ ସନ୍ତୋଷ ଦା ଘରକେ। ତ ଫ୍ରେଣ୍ଡସ୍, ଇଟା ଆମେ ସନ୍ତୋଷ ଦା ଘରେ ଆସିକିନା ବସା ବସି କରିଛୁଁ। ଏବେ ଯିମୁ ଯାତ୍ରା ଦେଖି, କାଏଁ ନା ଯାତ୍ରା ଆରମ୍ଭ ହେଇଗଲା ନା, ହେଟାର୍ ଲାଗି। ତ ଚାଲ ତମକେ ଯାତ୍ରା ଦେଖାମି। ତ ଇଟା ଯାତ୍ରା ଦେଖବାର୍ ଲାଗି ବାହାରିଛୁଁ, ଦେଖୁଥିବେ, ପ୍ୟାଣ୍ଟ ସାର୍ଟ ମୁଇଁ ଚେଞ୍ଜ କରିକିନା ବାହାରିଛେଁ। ତ ଚଷମା ଫସମା ଟିକେ ଟୁକି ଦେଇଛେଁ, ଦେଖୁଥିବେ। ତ ଚାଲ ଯାତ୍ରା ଦେଖମା, ଯାତ୍ରାରେ ଲାଗି ରହନ୍। ଇଟା ଯାଉଛୁଁ ଯାତ୍ରା ଦେଖି, ତ ହେତେ ବାଜୁଛେ ବଜା ମାନେ। ତ ଚାଲ ଭିଡ଼ିଓରେ ଲାଗି ରହନ୍, ଯାତ୍ରା ଦେଖବ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଦେଖୁଥିବ କେତେ ବଜା ବାଜନା କେତେ ବାଜୁଛେ, ମୁଡ୍ ଖରାପ ହେଇଯିବା। ତ ଏତେନୁ ଭିଡ଼ି ଗଲେ ନା କିଛି ନି ହେବା ତା, ବଜା ଚାରିଆଡ଼େ ବାଜୁଛେ। ତ ଦେଖୁଥିବ କେତେ ରାସ୍ତା ଭିଡ଼, ବାପରେ ବାପ, ଦେଖିକିନା ପୁରା ପାଗଲ ନା। ତ ଦେଖୁଥିବ, ଏଇଟା କାଲି ମା କେନ୍ତା ତାଣ୍ଡବ କରିକିନା ଶିବକେ ମାରୁଛନ୍ତି, ଶିବ ମହାଶିବକେ। ଦେଖୁଥିବ କେନ୍ତା ମାରୁଛନ୍, ଦେଖ କେନ୍ତା ନୃତ୍ୟ କରୁଛନ୍ତି, ଦେଖିପାରୁଥିବ ଶିବ କାଲି ମା କେନ୍ତା ନାଚୁଛନ୍, ଦେଖିପାରୁଥିବେ। ଇଟା ସବୁ ଦେଖୁଥିବେ କେନ୍ତା କେନ୍ତା କରି ଇଟା ନଚନ୍। ଇଟା ସବୁ ପୂଜା ଚାଲିଥିଲା, ଦେଖୁଛ କେତେ ଭିଡ଼, କେତେ ଭିଡ଼, ଯିବା ଲାଗି ରାସ୍ତା ନାଇଁ ନା। ଇଟା ପୂଜା କରୁଛନ୍ ଇଟା ଟିକେ। ଫ୍ରେଣ୍ଡସ୍, ଦେଖିପାରୁଥିବେ ଇଟା ଯେତେ ଭିଡ଼, ଇଟା ଯେତେ ଦେଖୁଛ, ଛତା ଯାତ୍ରା କିଛି ନାଇଁ ସେ। ଫ୍ରେଣ୍ଡସ୍, ଦେଖୁଥିବ କେତେ ଭିଡ଼ ଯେ, କେତେ ଭିଡ଼ ଲାଗିଛେ, କେତେ ବଜାବାଲା ମାନେ ଆସିଛନ୍, ନାଚବାର୍ ଲୋକମାନେ ଆସିଛନ୍, କେତେ କାଣା କରବାର୍ ଲାଗି, ତାକର୍ କଲା ଦେଖାବାର୍ ଲାଗି ଆଇଛନ୍, କେତେ କଲା ପ୍ରଦର୍ଶନ କରୁଛନ୍। ତ ହେନେ ମୁଇଁ ଦେଖିକିନା ପୁରା କେତେ ଖୁସି, କେତେ ଭିଡ଼ ପୁରା। ଇଟା ମୁଇଁ ଆମପାଣି ଯାତ୍ରା ବୋଲି ନାଇଁ ଜାନିଥି, ଏନ୍ତା ହେସି ଭିଡ଼ ବୋଲିକିନା। ଆମପାଣି ଯାତ୍ରାରେ ଦେଖିକିନା ପୁରା ପାଗଲ, ଯେତେ ଭିଡ଼ ଯେ ଆମପାଣି ଯାତ୍ରା। ତ ଫ୍ରେଣ୍ଡସ୍, ଆମେ ନାଟ୍ କରି ସାରଲୁ, ନାଟ୍ କରି ସାରଲା କେ ପେଣ୍ଡାଲ କେ ଆଇଲୁ। ତାପରେ ଦେଖୁଛନ୍ ଜଜ୍ ମାନେ କଥା ହଉଛନ୍। ତ ଆମକେ ଫାର୍ଷ୍ଟ ପ୍ରାଇଜ୍ ଦେଇଛନ୍ ବୋଲି ଆମକେ ଘୋଷଣା କଲେ। ଘୋଷଣା କଲା କି ଇଟା ଆମର୍ ମ୍ୟାନେଜର ଆର୍ ସନ୍ତୋଷ ଦା ଯାଇଛନ୍ ପ୍ରାଇଜ୍ ଆନବାର୍ ଲାଗି। ତ ଫ୍ରେଣ୍ଡ, କେତେ ଖୁସିର୍ କଥା ଯେ ଆମେ ଫାର୍ଷ୍ଟ ପ୍ରାଇଜ୍ ଆନଲୁ ଆମପାଣି ଯାତ୍ରାରେ ପ୍ରୋଗ୍ରାମ୍ କରିକିନା। ତ ମକେ ବେଶୀ ଖୁସି ଲାଗୁଛେ ଆମପାଣି ଯାତ୍ରା କରିକିନା। ତ ଫ୍ରେଣ୍ଡସ୍, ଦେଖୁଥିବେ ଆମେ ଭିଡ଼ିଓ ଫିଡ଼ିଓ ବନେଇଛୁଁ। ତ ଦେଖୁଥିବେ ଆମପାଣି ଯାତ୍ରା ଭିଡ଼ିଓ। ମୁଇଁ ତ ଫାର୍ଷ୍ଟ ଟାଇମ୍ ଆମପାଣି ଗଲି, ଦେଖଲି, ଭଲ୍ ଲାଗଲା, ଖୁସି ଲାଗଲା, ମସ୍ତି କଲି, ଫୁଲ୍ ଏନ୍ଜୟ ବି କଲି। ହେଲେ ଫ୍ରେଣ୍ଡସ୍, ମୁଇଁ ତ ଗୋଟେ କାରଣ ମୁଇଁ ମନ୍ଦିର୍ ଯାଇ ନାଇଁ ପାରେ, କାଏଁ ନା ବୁଢ଼ା ରାଜା ମନ୍ଦିର୍ କେ ଯାଇ ନାଇଁ ପାରେ, କାଏଁ ନା ଆମର୍ ମନା ଅଛେ ବର୍ଷେ ମନ୍ଦିର୍ ଫନ୍ଦିର୍ ଯିବାର୍। ତ ସେଥିର୍ ଲାଗି ମନ୍ଦିର୍ କେ ନାଇଁ ଯାଇକିନା ଫଟୋ ଫୁଟା ନାଇଁ କିଛି କିଚା ନାଇଁ କାଢ଼ିନା। ତ ଫ୍ରେଣ୍ଡସ୍, ବୁଢ଼ା ରାଜା ମନ୍ଦିର୍ କେ ନାଇଁ ଯାଇପାରେ, ହେଟାର୍ ଲାଗି ମୋର୍ ମନ୍ ଦୁଃଖ ହେଇଗଲା। ମନ୍ ଦୁଃଖ ହେଇଗଲା କାରଣ ଲାଗି ମୁଇଁ ଯାଇ ନାଇଁ ପାରଲି ନା। ତ ହେଟାର୍ ଲାଗି ଇ ଭିଡ଼ିଓ ମାନେ ଯେନ୍ଟା ଲାଗି ଛାଡ଼ିଛେ, ସେ ଭିଡ଼ିଓ ମାନେ ଦେଖନ୍, ଏନ୍ଜୟ କରନ୍, ଫୁଲ୍ ମସ୍ତି କରନ୍। ତ ଫ୍ରେଣ୍ଡ, ଆମେ ଫାର୍ଷ୍ଟ ପ୍ରାଇଜ୍ ଆନଲୁ, ସେଥିର୍ ଲାଗି ଦେଖ ଭିଡ଼ିଓ। ତ ଫ୍ରେଣ୍ଡସ୍, ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣେଇବ, ଆରୁ ସବସ୍କ୍ରାଇବ୍, ସେୟାର ଗୋଟେ କରିଦେବ, କାହିଁକି ନା ମୁଇଁ ଫାର୍ଷ୍ଟ ଟାଇମ୍ ଭିଡ଼ିଓ ବନେଇଲି, ଲଙ୍ଗ୍ ଭିଡ଼ିଓ ଗୋଟେ। ତ ଫ୍ରେଣ୍ଡସ୍, ଭଲସେ ବନେଇ ବି ନାଇଁ ଥିବି କି କିଛି ବି ନାଇଁ କରିପାରିଥିବି, ତ ମକେ ସପୋର୍ଟ କରବ, ଫୁଲ୍ ସପୋର୍ଟ କଲେ ହିଁ ମୁଇଁ ଆଗକେ ଭିଡ଼ିଓ ବନେଇ ପାରବି। କମେଣ୍ଟ ମାଧ୍ୟମରେ ଜଣେଇବ ଭିଡ଼ିଓ କେନ୍ତା ଲାଗଲା। ତ ବାଏ ବାଏ ଫ୍ରେଣ୍ଡସ୍।